ସଖୀ, ଈଶାନାଥୀ, ଆଜି କହିଲି କି ମଧୁର ଧ୍ୱନି କୁହୁ କୁହୁ ଗୀତ ଗାଉଛି। ଏ ବୋଲ, ଏ କୋଇଲିର କୁହୁ କୁହୁ ଗୀତ ମୁଁ ଅନେକ ଥର ଶୁଣିଛି। ହେଲେ ସଙ୍ଗାତି, ଆଜି କାହିଁକି ଏତେ ମଧୁର ଲାଗୁଛି ନା? ଏ ଅପା, ତମ ସୁର ସହିତ ତା ସୁର ମିଶିଗଲା ବୋଲି ଏତେ ମଧୁର ଲାଗୁଛି ନା ବୋଉଲ। ସତରେ ବୋଉଲ? ହଁ ଲୋ। କାହିଁ ଦେଖି ତ। କୁ କୁ। ଏ ଅପା, ଅପା ଲୋ। ହଁ। ସେ କୋଇଲି ସୁର କେତେ କଣ କହିବାକୁ ଚାହୁଁଛି ଜାଣିଛ? କଣ? ଏ ଅପା, ତାହେଲେ ଶୁଣ ଲୋ। କୁହ ଲୋ ବୋଉଲ। ତୁମେ ସୁନ୍ଦରୀ କନକ ଗୋରୀ, ମନେ ମନ ହେଉଛ ଭାରି। ମନର କଥା ତ ଜାନି ହେଲାନ, ତୁମେ ପରେ କସି ଜାନି। ଇ ବେଲା। ହଁ। ତାପରେ? ତାପରେ ଶୁଣ ଲୋ। ଫୁଲ ହେଇ ଫୁଟିଅଛ କେନ୍ ଭମରା, ଝୁଲୁଥିବ ଧର, ଆହା କେଡ଼େ ମଜା କରି। ଫୁଲ ହେଇ ଫୁଟିଅଛ କେନ୍ ଭମରା, ନେଇଯିବେ ହାତ ଧରି। ଝୁଲୁଥିବ ଧର, ଆହା କେଡ଼େ ମଜା କରି। ଗୋଲାପ ପରି ଯୌବନ ଯାଏ ଉଛୁଳି। ଗୋଲାପ ପରି ଯୌବନ ଲୋ? ଏ ଅପା। ତାଙ୍କୁ ତ ଆମେ କେବେ ଦେଖିନୁ। ହଁ ଲୋ। ଏ ବଉଲା। ହଁ। ସେ କିଏ? ତାଙ୍କ ପରିଚୟ ମାଙ୍ଗ। ଠିକ ଅଛି ଲୋ। ମୁଁ ତମମାନଙ୍କୁ ସେ ବୃକ୍ଷ ମୂଳେ ଅପେକ୍ଷା କରିଛି। ଠିକ ଅଛି ଲୋ। ଏ ସୁରୁ ନନି, କହେସି ଜନି, ବଡ଼କା ଶାଲୀର ଛୋଟ ବହନୀ। ଆସିଛେ ମୁଇଁ ତମର ପାଇଁ, ହେଉଛେ ମୁଇଁ ଘାଟି ସାନି। ଲାଗଲା ମତେ ତମର ଗାଁର କାଏ ମହନି। ଏ ହେ, ଘାଟର ସରକା ପକନ ଚିକନ ଚାକନ, ମୁହଁ ଶୁଖି ଯୋଉ ଚେହେରା ସଉ। ହଉ ରେ ହଉ ହଉ, ଦୁଧର କନିଆ ବହୁ, ଦୁଧର କନିଆ ବହୁ। ଏ ଯା। ହଁ ଗୋ। ଅଜା ଗୋ। ହଁ। ତମେ କିଏ ଗୋ? ଆରେ କାଁ କରବା ଲାଗି ଆସିଛ? ମୁଇଁ ପରେ ତମର ଭାଟର ଦଦା, ଆର୍ ମୋର କାମର ନା ବନା ଗୁଦା, ଆର୍ ମୋର ନା ଲଦ ଲଦା, ଆର୍ ମୋର ଚେହେରା ସିନା ବୁଢ଼ା ଗୋ, ମୋର ଗାଁର ନା କୋଦୋ ବେଡ଼ା। ଇ ମା, ତୁମେ ବନା ଗୁଦାସ? ଏ ଗୋ, ଆମେ ବନା ଗୁଦାସୁ। ଏ ଯା। ହଁ। ହେଲେ ବନା ଗୁଦାଲେ କେତେ ଟଙ୍କା ନେସ ଯେ ଗୋ? ମୁଇଁ ତ ଗୋ ଏନ୍ତା ଦାମ ଦେଖିକରି କାମ ଦେଖାବା ଲୋକ ବନା ଗୁଧଉ ନେଇ ସେ ବଲନୁ। ମୁଇଁ ତ ଚେହେରା ଦେଖିକରି ବନା ଗୁଧାସି ମୁଇଁ। ଆର୍ ଚେହେରା ଦେଖିକରି ଦାମ ନେସି। ଯାର୍ ଦେହି ଟିକେ ଗୁରା, ତାକେ ଛି ଦେଲେ ସତେ ଲାଗ୍ସି ଖାଉଛେ ନଡ଼ିଆ କୁରା ଏନ୍ତା ଲାଗ୍ସି। ଆର୍ ତାର୍ ଲାଗି ନେସି ଟଙ୍କା 60, ଆର୍ ଚାଲସି ମୁଇଁ ବାଟେ ବାଟେ। ସତେ କି ଗୋ ଅଜା? ହଏ ଗୋ। ଏ ଅଜା। ହଁ। ତୁମ ଗାଁ ନା ତ କହିଲ କୋଦୋ ବେଡ଼ା। ହଁ। ତୁମ ନାଁ କହିଲ ଯିବା। ମୋର୍ ଗାଁର୍ ନାଁ ଶୁନଲ କୋଦୋ ବେଡ଼ା, ଆର୍ ମୋର୍ ନାଁ ନାଇଁ ଶୁନି ପାରଲ? ଏ ଅଜା। ହଁ। ଶୁନବାରଟା ଶୁନଲି ଯେ। ହଁ। ସେ ଦାଦା ବୋଲିକେ ନି କହୁଥିଲା। ହଏ। ସେ ନାଁ ନା ମତେ ଟିକେ ବି ପସନ୍ଦ ନାଇଁ ଲାଗିଲ ଗୋ ଅଜା। ଓହୋ, ମୋର୍ ଲଦଲଦା ନାଁଟା ତମକେ ବିଲକୁଲ ପସନ୍ଦ ନାଇଁ ସେ। ହଏ। ହଁ, ଆର୍ କେନ୍ତା ନାଁ ସେ ପସନ୍ଦ ଲାଗ୍ସି ଗୋ? ସୁନ୍ଦର ସୁନ୍ଦର ନାଁ ଅଛେ, ତମର ନାଁ ସେ ନାଁ କେନା କେ? ନାଇଁ, ଆର୍ ଗୁଟେ ନାଁ ଅଛେ ଯେ। ହଁ, ସେଟା ତ କୁହ ଗୋ। ମକେ ପ୍ରାଣନାଥ ବୋଲି କରି ବି ଡାକସନ୍ ଗୋ। ହେଟା ଡାକତ ବେଲେ ତ ଆର୍ କେତେ ବଢିଆ ଲାଗତା ଯେ, ଥରେ ଡାକନି କେ ଯେ। ଏ ପ୍ରାଣନାଥ। ଏ ବୁଆ, ଇମନକେ ଡାକ ବେଲା କେ ତମର ଆଡେ ଡାଇରେକ୍ଟ ଟ୍ରାନ୍ସଫର ହେଇଗଲା। ହଏ ଗୋ। ତମେ ସହି ନି ପାରଲ ବାଗିର ଲାଗୁଛେ। ଆର୍ ଥରେ ଡାକ ତ ଗୋ। ଏ ପ୍ରାଣନାଥ। ଇସ୍, ଧରି ନିଅ ମୋର ହାତ। ନାଇଁ ଗୋ। ଏ? ନାଇଁ ଧରେ ତ। କେତେବେଲକେ ଧରବ? ଟିକେ ଦମ୍ ଧର ତ। ଟାଇମ ଆସଲେ ଧରବ। ହେନ୍ତା ବେଲେ ମୁଇଁ ବି ଅପେକ୍ଷା କରସି ତା ଗୋ। ଆଦେ ଶୁନ ତ ଗୋ। କୁହ ଗୋ। ମୋର୍ ନାଁ ତ ପ୍ରାଣନାଥ। ହାଏ। ଯେ ହେବ କେ? କାଣା? ବନା ଗୁଧେଇ ଗୋ। ଇ ମା, ଡର ଲାଗ୍ସି ଗୋ ଅଜା, ତମର ସୁଜା କେଡ଼େଟା ଯେ? ଏ ବୁଆ, ମୋର୍ ସୁଜାର କଥା ନି କହ। ଇ ପେଣ୍ଡାଲ କେ ଛିବା ମୋର୍ ସୁଜା। ହେଡ଼କି ବଡ଼ ଅଛେ। ଡର ଲାଗ୍ସି ବୋଲି ବୋଲି ତ ସବୁ ମତେ ବି ଡରେଇ ଦେଲ ନା। କାହିଁ କେତେ ଦୂରୁ ଆଉଛେ ସେ ଜେପାଟନା ପାଖୁ ଯେ ନେଇ କେ। ସବୁ ଗାନେ ଖାଲି ମୋର୍ ସୁଜା କେ ଡରୁଛନ୍ ନା। ମୋର୍ ଧନ୍ଦା ମାନ୍ଦା କରିଦେଲେ ନା ହୋ। ଇଥରେ ସୁଜା କେ ଟିକେ ଦବାବାର ଲାଗବା, ଛୋଟ କରବାର ଲାଗବା। ଇ ସୁଜା କେ ଦେଖି ଦେଖି ସବେ ଡରି ଯାଉଛନ୍। ଠିକ ଅଛେ, ହେନ୍ତା ବେଲେ ନେଇ ହିଅ, ନେଇ କେ? ନାଇଁ ହୋ ଗୋ ଅଜା। ମୋର୍ ସୁଜା କେ ଡରସ? ଆମକେ ଡର ଲାଗ୍ସି ମା। ନାଇଁ ଗୋ, ଟିକେ ଚେନ୍ ଖୋଲତି କେ ବୋଲଥିଲି। ଏ ଅଜା। ହଁ। ଆଗେ ଦେଖାଅ ତମର ସୁଜା, ତାପରେ ଯିକିନା ଆମେ ବନା ଗୁଧେଇ ହେମୁ। ତମେ ଦେଖଲେ ସେ ମୋର୍ ସୁଜା କେ ଆର୍ ଗୁଧେଇ ହେସ ତା, ନି ଦେଖବାର ଆଗରୁ ନୁ ତ ଡରୁଛ ନା। ଆର୍ ଦେଖଲେ ସେ ନାଇଁ ଦେଖ ନା ପଛେ ବୁଆ। ଶୁନ ତ ଗୋ। କୁହ ଗୋ। ଯେ ଦେଖ କି ନି ଦେଖ, ଚେନ୍ ଖୁଲେ କି ନି ଖୁଲେ, ତମର ନାଁ ଟିକେ କହେତ ବେଲେ ପରେ ହେତା କେ ବୋଲଛେ। ଇ ମା, ମୋର୍ ନାଁ ଶୁନବ କେ ଗୋ ଅଜା? ହଏ ଗୋ, ତମର ନାଁ ଶୁନବି ବୋଲି କର ତ ହେତକି ଦୂରୁ ଆଇଛେ। ନାଁ ଟିକେ କହ। ତାହେଲେ ଶୁଣ ଗୋ। ହଁ ଗୋ। ଘରକେ ଯିବାଟେ ଗୋ, ଜଲଦି କହ, 3 ବାଜି ଗଲା ନା। ଅଜା ମୋର, ହାୟ ଗୋ ଅଜା ମୋର। ଏ ଅଜା ନାଁ କହୁଛେ ଇଥର। ହଁ, ଆର୍ କେବେ କାଲେ କହେଲା ବାଗିର ଲାଗୁଥିବା। ମୋ ନାମେ କିରାନୀ। ଆଚ୍ଛା। ପଛାର ପଡ଼ା ନେ ମୋ ଘର। ପଛାର ପଡ଼ା ନେ କେନ୍ ତରା ନେ ତମର ଘର ଅଛେ? ମୋ ନାମେ କି ରାନୀ। ଆଚ୍ଛା। ପଛାର ପଡ଼ା ନେ ମୋ ଘର। ଆଜା ମୋରା, ଆଜା ମୋରା, ଆଜା ମୋରା, ଆଜା ମୋରା, ସେଇ ଘର। ମୋ ନାମେ କି ରାନୀ, ପଛାର ପଡ଼ା ନେ ମୋ ଘର। ମୋ ନାମେ କି ରାନୀ, ପଛାର ପଡ଼ା ନେ ମୋ ଘର। ହେନ୍ତା ବେଲେ ତମର ନାଁ ମିକି କେଁ ଗୋ? ହାୟ ଗୋ। ହେଥିର୍ ଲାଗି ତ ତମେ ଦିନ ରାତ ଯାଉଛ ଝକ୍ ଝକି। ଶୁନ ତ ଗୋ, ମୁଇଁ ତମର ପାଖକେ ଆଇଛେଁ ପ୍ୟାର ଶିଖି। ଶିଖାବ କେଁ ଗୋ ମିକି? ଏ ଯା। ହଁ। ଶିଖେଇ ଦେମି ଗୋ। ଯେ କେତେ ଦିନ ଲାଗବା? ଓନ୍ଲି 2 ଦିନ। ହଁ, ଓନ୍ଲି 2 ଦିନେ ଶିଖେଇ ଦେବ? ପୁରା। ବାପରେ। ଲୋକକେ ଶଲା ବରଷ ବରଷ ଲାଗି ଯାଉଛେ। ଯେ ଶୁନ ତ ଗୋ। କୁହ ଗୋ। ଯେ ମୁଇଁ ଶିଖି ପାରବି ତ? ହଁ। ମକେ ଟିକେ ଲେଟ୍ ଲାଗସି ତ। ଏ ଯା, ମୁଇଁ ତ ଅଛେ ଗୋ, ତମକେ 2 ଦିନ ପରେ ଶିଖେଇ ଦେବି। ହଁ, ତମେ ବଡ଼ ଭାରି ଲଭ୍ ଗୁରୁ ଏ ବୁଆ। ତମର ନୁ ହେଇଛେ ଏଇ ଦୁନିଆରେ ଲଭ୍ ସୁରୁ। ଯେ ଶୁନ ତ ଗୋ ମିକି। କୁହ ଗୋ। ତମେ କାର ଲାଗି ଏତକି ଯାଉଛ ସୁଖୀ ଗୋ? ଏ ଯା। ହଁ। ମୁଇଁ ନା। ହଁ। ସେ ନାଲ ବାଲା ଲାଗି ଗୋ। ହଁ। ହଏ। ସତେ କେଁ? ଦିନକେ ଗୋଟେ, ଦିନକେ ଗୋଟେ କରସ ବାଛି ବାଛି କରି ନାଇଁ ଗୋ। ହଏ। କଲମି ଚାରା ଗୋଟେ ଇଥରେ କରବ ଗୋ, ଏଡେ ଏଡେ ଫଳବା। ବୁଝଲ କି ନି? ହାଇବ୍ରିଡ ଗୋଟେ କର ଇଥର। ଦେଶୀଟା କରି କରି ଖୁବ୍ ବେକାର ହେଇଗଲ ନା ତମେ। ହେଥିର୍ ଲାଗି ଶୁଖି ଯାଉଛ ଗୋ। ଯେ ଠିକ୍ ଅଛେ, ତମେ ତ ହେଆଡେ ପଲାଲ ନା ବେଲେ ମୁଇଁ ଆର୍ ତମର ପାଖେ କେଁ ଥିବି ତା, ହେଆଡେ ଯାଉଛେଁ। ଯା ଗୋ। ଆଦେ ଶୁନ ତ ଗୋ। କେଁ ହେଲା ଗୋ, ଯା। କାଣା ହେଆଡେ କଟିଂ କରୁଛ ଗୋ? ଏ ଭାଇ ଦେଖୁଥିଲି ଗୋ। ଦେଖୁଥିଲ? ପାସେ ମତରେ ସବୁ ଠକଉଛ ନାଇଁ କେଁ? ହଏ ଗୋ। ଇଆଡେ ଅଛେ ନି ଜାନି ପାରବାର କି? ଯେ ଶୁନ ତ ଗୋ। କେଁ ହେଲା ଗୋ? ତମରଟା ଅଛେ? ଅଛେ ବେଲେ ଟିକେ ଦିଅ। ଅଛେ ଗୋ। ହଏ ଯେ ଟିକେ ଦିଅ ନି ଗୋ। ଏ ଅଜା। ହଁ। ମୁଇଁ ଶସ୍ତା ନାଇଁ ଦିଏ ମା। ଶସ୍ତାରେ ନାଇଁ ଦିଅ? କେନ୍ତା? ମହଙ୍ଗା ଏ ତମରଟା? ଯେ ମହଙ୍ଗା ରେଟ୍ ବି ପକାଲେ ଦେମୁ ନା ହୋ, ସରିକେ ସରା କହ। ଏ ଅଜା। ହଁ। ମୋର୍ ନା ଶୁଣିବାକୁ ହେଲେ, ହଁ। ଆମର ୟୁଟ୍ୟୁବ ଚ୍ୟାନେଲ ଗୁଟେ ଅଛେ ଗୋ। କେଁ ୟୁଟ୍ୟୁବ ଚ୍ୟାନେଲ ଗୋ? କଳାହାଣ୍ଡି ଷ୍ଟୁଡିଓ ଗୋ। ଓହୋ, ଯେ କାଁ ହେଲା, ଲାଇକ୍ କରବ ବୋଲଛ? ହଁ, ଲାଇକ୍ କରବ, ସବସ୍କ୍ରାଇବ କରବ, ହଁ। ସେୟାର କରେ ଯେ ମୋର୍ ନା କହିବି। ହଁ, ଆମେ ତ ବେଲ୍ ଆଇକନ୍ କେ ବି ଢନ୍ ନେ ଠଟେଇ ଦେମୁ, ବୁଝଲ କି ନି? ହେଟା କେଟା ଭାବୁଛ କହ? ଏ ଅଜା। ହଁ। ମୁଁ ନା, ହଁ। ତୁମକୁ ଦେଖିଲା ବେଲୁ, ହଁ। କାହିଁକି ଜାଣେ ମ, ହଁ। ମୋ ଛାତିଟା ଖାଲି ଧା, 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 ଧା ହେଇଯାଉଛେ। ମୁଇଁ ତ ତମକେ ନାଇଁ ଦେଖବାର ଆଗନୁ ମୋର୍ ଛାତିଟା ପୁରା ଫକ୍, ଫକ୍, ଫକ୍ ହେଇଯାଉଛେ ଗୋ। ତମେ ତ ଖାଲି ଦେଖଲା ବେଲୁ ବୋଲୁଛ, କାଲି ଠାନୁ ମକେ ନିଦ୍ ନି ପଡ଼ବାର। ପ୍ୟାର ହେଇଯାଇଛେ ଗୋ ତମର ଉପରେ। ଏ ମା। ଓଏ। ଏ ଅଜା। ଓ। ଶୁଣିବ ନା? କହ ଗୋ। ମନ ଦେଇ ଶୁଣିବ ହେଲା। ହଁ, ପୁରା ମନ ଦେଇ କରି ଶୁନବି, ଧ୍ୟାନ ଦେଇ କରି ଶୁନବି, ଜଲଦି କହ। ହାୟ ରେ। ଓ। ମୁଇଁ ରସାଲି ନାନୀ। ହଁ, ଜନା ପଡୁଛେ, ଜନା ପଡୁଛେ। ହାୟ ରେ। ଟକରର ଦିୱାନୀ। ଇସ୍, ବୁଡ଼େଇ ଦେଲା ଇଟା। ଶୁଣୁଛ ନା? ଓଏ, ଶୁଣୁଛେଁ ଯେ କେଁ କରବ, ବେକାର ହେଇଗଲା। ହାୟ ରେ। ହେଲିକପ୍ଟର ଦିୱାନୀ, ମୁଇଁ ରସାଲି ନାନୀ ରେ। ହେଲିକପ୍ଟର ଦିୱାନୀ ରେ, ମୁଇଁ ରସାଲି ନାନୀ ରେ। ହେଲିକପ୍ଟର ଦିୱାନୀ ରେ। ଏ ଅଜା। ହଁ ଗୋ। ଶୁଣୁଛ ନା? ହଏ, ଶୁଣୁଛେଁ ନା। ଏ ମୋର୍ ବୁଢ଼ା ଅଜା ଗୋ, ଏ ମୋର୍ ବୁଢ଼ା ଅଜା। ବୁଢ଼ା ଅଜା ଗୋ, ଏ ମୋର୍ ବୁଢ଼ା ଅଜା। ବାଃ, ତୋର୍ ନା ତ ନାନୀ 8.9 କରେଣ୍ଟ ବାହାରୁଛେ। ଯେନ୍ ପ୍ରକାର କରେଣ୍ଟ ବାହାରୁଛେ ଯେ ଇ ପାୱାର ହାଉସ ଫେଲ୍ ହେ। ବୁଝଲୁ କି ନି? ଯେ ଶୁନ୍ ତ ଗୋ। କେଁ ହେଲା ଗୋ? ତୋର୍ ନାଁ ଗାଁ ତ ନି ପଡଲା ନନି ଜଣା। ଏ ମା, ମୋର୍ ନାଁ ବୁଝିପାରିଲନି? କେନ୍ତା କରି ବୁଝତି ଗୋ? ତୁଇ ତ ଅଲଗା ଆଡେ ଦେଖୁଛୁ। ଏ ଅଜା। ହଁ। ସେଟା ମୋର୍ ହିରୋ ଗୋ। ହଁ। ଆର୍ ଆମେ କାଣା ଜିରୋ? ହଁ। ହଏ। ତମେ ମୋର୍ ଏକ୍ସ ଲଭର ମା। ମୁଇଁ ଏକ୍ସ ଲଭର, ଆର୍ ହେଟା ଜେଡ୍ ଲଭର। ହଁ। ଠିକ୍ ଅଛେ ବୁଆ, ଯେ ଲଭର ବି ହୋ ଯେ କହ। ଏ ଅଜା। ହଁ। ମୋର୍ ନାଁ ହେଲା। ହଁ। ମୋର୍ ନାଁ ହେଲା ଶିବାନୀ ଗୋ। ଅଜା, ଅଜା। ତମର ପଛେ କେତେ ଲୋକ୍ ହେଲେନ ଦିବାନା ଗୋ। ଏ ମା, ହେ? ୟୁଟ୍ୟୁବ ବାଲା କହିଛେ ଗୋ। ଗୋଟେ ଏକା। ଆର୍ କେନ୍ଟା ନି ହେବାର୍ ତ? ନାଇଁ ମା। ଚଲବା ଗୋଟେ ପଟେକେ। ଯେ ଶୁନ ତ ଗୋ। ହଁ ଗୋ। ତମର ନାଁ ହେନ୍ତା ହେଲେ ଶିବାନୀ। ହଁ। ଯେ ଖାଇବ କି ଗୋ ମଟନ ବିରିୟାନୀ? ଆଣିଦେବ ଗୋ। ଏ ଅଜା, ନେଇ ଚଲେ ମା। କାଣା ସେ ଚଲସି? ଆଜି ସୋମବାର ଗୋ। ଓହୋ, ସୋମବାର। ତମେ ଲିଙ୍ଗେ ପୂଜା କରସ ଏ? ହଏ। ଠିକ୍ ଅଛେ, ହେନ୍ତା ହେଲେ ଗୋ। ହେନ୍ତା ହେଲେ ଏବର ଲାଗି ପିଇଥା ଗୋଟେ ଗିଲାସ ପାନି। ଠିକ୍ ଅଛେ ଗୋ। ହଁ, ହେନ୍ତା ହେଲେ ମୁଇଁ ଯାଉଛେଁ ନା ନନୀ। ହଁ ଗୋ। ହଁ, କାଲକେ ଘିନିଦେମା ହେନ୍ତା ହେଲେ। ଠିକ୍ ଅଛେ। ଆଜ୍ ଶୁନ ତ ଗୋ ଗଜରାବାଲି, ଦୁଇ ଦୁଇଟାକେ ମୁଇଁ ପଟାଲି ଯେ ନି ପାରଲି। ତମେ ହେଲେ ଟିକେ ଇଆଡ଼େ ଦେଖ। ଏ ନନୀ ଚିଙ୍ଗରି। କାଁ ହେଲା ଗୋ, ହେତ୍କି ବେଲ୍ ଡାକଲି ଯେ ନି ଶୁନଲ ରେ? ନନୀ ଚିଙ୍ଗରି ବାଲାକେ ଫର୍ ନ ଦଉଛୁ କିନ୍ଦ୍ରି, ମୁଇଁ ଯେ ଗୋଡ଼ ହାତକେ ଧରସି ନା କେଁ ବୋଲଛେ, ଯେନ୍ ପ୍ରକାର ଫିରୁଛୁ ଯେ। ଯେ ଶୁନ ତ ଗୋ। ହଁ ଗୋ। କାଁ ହେଲା, ନି ଶୁନୁଥି ଗୋ? ଏ ଅଜା। ଓ। ଶୁଇ ଦେଇଥିଲି। କାଁ ହେଲା ଯେ ଗୋ, ମେଲା କରିଥିଲ କି? ହଏ ଗୋ ଅଜା। କେବର୍ନୁ ଗୋ ଇଟା? ଏ ଅଜା। ହଁ। ଆମର ଦିନ କାଲି ଶନି ମେଲା କରିଥିନି ଗୋ। ଓହୋ, ମୁଇଁ ବି ଡାଉଟ କରୁଥିଲି ନା ଗୋ। ଯେ ଶୁନ ତ ଗୋ। ହଁ ଗୋ। ଶନି ମେଲା, ତ୍ରିନାଥ ମେଲା, ଯାହା ବି କର ତମେ, ବାକି ମୋର୍ ଆଡ଼େ ଟିକେ ଧ୍ୟାନ ଦିଅ ଗୋ। ଶୁନ ତ, ତମରଟା ଟିକେ କହେ ତ ବେଲେ ବନେ ହେତା କେ ବୋଲଛେ। କାଣା କହେମି ଗୋ? ଇମାନର ପାଖେ ଯେନ୍ଟା କହେଲେ ମକେ ଯେ। କାଣା କହେଲେ? ଯେନ୍ଟା ତାକର ପାଖେ ଥିଲା। କାଣା ଥିଲା ଯେ? ଯେନ୍ଟା ଦେଲେ ଯେ ମକେ। ଏ ଅଜା। ହଁ। କାଣା ଦେଲେ ଗୋ? ଆଡ୍ରେସ ଗୋ। ଓଏ, ଉଲ୍ଟା କେନ୍ତା ବୁଝସ? ଆଡ୍ରେସ ଦେଲେ ଗୋ, ତମରଟା ବି ଟିକେ ଦିଅ ବୋଲଛେ। ଏ ଅଜା। ହଁ। ନେଲେ କାଣା କରବ ଯେ? ନେଲେ ତେତେଲା ମୂଲ ଟିକେ ଚାପତି ବୋଲଛେ ତ। ଭଲ୍ ନାଇଁ ଲାଗବାର, ହେଥିର୍ ଲାଗି ଖଟା ଖଟା ଟିକେ ଲାଗତା ବୋଲଛେ। ତମର ଆଡ୍ରେସ ନେ ଟିକେ ଖଟା ଜାଦା ଥିସି କି ନି? ଇମାନକର ଥି ଆଲକୋହଲ ଥିସି, ତମର ଥି ଖଟା ଟିକେ ଜାଦା ଥିସି। କହ। ଏ ଅଜା। ହଁ। ହେନ୍ତା ହେଲେ ଶୁନ ଗୋ। ହଁ, କହ ଗୋ। ଏ ଅଜା। ଓ। ମୋର୍ ନାନା। ତୋର୍ ନାନାର କଥା ନାଇଁ କହବାର୍ ବେ। ବେ ଚନ୍ଦ୍ରୀ ବାଇଟା ନାନା ନାନା ବୋଲସି। ତୋରଟା କହ। କହ। ତୋର ନାନାଟା ଅଲରେଡି ନିକେ ପହେଲା କିସ୍ତି ନା ସୁଭଦ୍ରା ଯୋଜନା ପେଇ ସାରଲା ନା। ତୋରଟା କହ ଯେ ଏବେ ତୋକେ ଗୋଟେ ସୁଭଦ୍ରା ଯୋଜନା କରିଦେବି। ଆରେ ଇ ଗାଁର ଯେତେ ଦଦା ମାନେ ଠେଙ୍ଗୁଆ ଠେଙ୍ଗୁନି ଅଛ କେ, ତମର ଲାଗି ଦଦା ମୁଇଁ ନିକେ ବଲରାମ ଯୋଜନା ଗୋଟେ କରିଦେବି କାଲକେ। ଯେ ହଲ୍ ଦୁଇ ଦୁଇ ପଟ ଦେବା ଯେ ଏକର ଏକର କେ ଜୁତୁଥିବ ନା ହେବାଟେ। ବୁଝଲ କି ନି? ଆରେ ଇତାକେ ଗୋଟେ ସୁଭଦ୍ରା ଯୋଜନା କରିଦେବି ଯେ 50,000 ଝେ କରି ପାଇଯିବା। କହ ଗୋ, କହ। ଏ ଅଜା। ଓ। ହେନ୍ତାଲେ ଶୁନ ଗୋ। ହଁ, କହ ଗୋ। ଏ ଅଜା। ଓ। ଖୋଲି ଖୁଲା କର ଶୁନ। ଖୋଲୁଛେଁ ରହ, ଟିକେ ଲେଟ୍ ଲାଗବା। ଏ ଅଜା। ହେଁ? ସେଟା ନେଇ ସେ ଗୋ। ଓ, ପଛାଡ଼ଟା। ନେଇ ସେ ମା। ଖୋଲୁଛେଁ। କେନ୍ଟା ସେ? ତମର କାନର ଗୁଟକାକେ ଖୁଲା ଗୋ। ତୋର ଏକେ କି ହେଟା ଆଲୁ ଏ? ଆଲୁ ଏ। କାଲକେ ବାସି ଟିକେ ମାଗବୁ, ଇ ଗାନାର ଭାଜି ଭୁଜା କରି ଖାଇଦେ। ଆଲୁ କେ, ବୁଝଲୁ କି ନି? ତୋର ଆଖି ନି ଦିଶବାର। ମୋର କାନ ତ ଖୁଲା ଅଛେ। ମୁଇଁ କା ପ୍ୟାଟର୍ନ ଲକ୍ ଲଗେଇଛେଁ କି 6 ଡିଜିଟ ନମ୍ବର ଦେଇଛେଁ? କହ। ଏ ଅଜା। ଓ। ମୋର ନାଁ ହଉଛେ। ହଁ, ତୋର ନାଁ ହଉଛେ। ମୋର ନାଁ ହଉଛେ। କେନ୍ତି ହଉଛେ ଯେ, ପାଟନା ନେ ଅର୍ଡର ଦିଛୁ କି କେନ୍ ନେ ବୁଆ? ତୋର ନାଁ ହଉଛେ। ଆର୍ କେବେ ନେଇ ହେଇଥାଇ। ବର୍ଥଡେ କେକ୍ ସକାଲେ ପହୁଞ୍ଚବା। ଆଜ୍ଞା, ତମର ବର୍ଥଡେ ସଙ୍ଗେ କାଲକେ କେକ୍ କାଟି ଦେମୁ ହୋ। ଆର୍ ପାର୍ଟି ସଙ୍ଗେ ଜମେଇ ଦେମୁ, ନି ହେବା କେଁ? ହଏ, ନି କେ ହୋ, ତାରଟା ହଉଛେ କେଁ ହେଲେ। ଜଲଦି ହଉ। ଏ ଅଜା। ଓ। ମୋର ନାଁ ହେଲା। ହଁ, ଏବେ ହେଲା। କହ। ଏ ଅଜା। ଓ। ମୋର ନାଁ ହେଲା। ହଁ। ବର୍ଷା ଗୋ। ତୋର ନାଁ ବର୍ଷା। ଆର୍ ମୋର ନାଁ ଘଡ଼ଘଡ଼ି। ଆର୍ ଆମର ଘରେ ଯେନ୍ଟା ହେବା ଯେ ହେଟାକେ ବାଦଲ ଦି ଦେମୁ। ପିଲା ଢାକି ଦିଥିବା ନା। ଆର୍ ତୁଇ ଯେ ଦର ଦର ପେନ୍ ମାରୁଛେ ଗୋ ଖଟ ଖସର ବଲମୁ ନି କେଁ। ଆର୍ ମୋରଟା ଯେ ଘଡ଼ ଡାବାଲ। ତେନକେ ଛତି ଡବାଲ ନେ ଫୁଟବା, ବୁଝଲ କି ନି? ହଏ ନି କେଁ, ତୋର ବାରଟା ଗୋଟେ ଡଗର ଥିଲି ନା ଗୋ ବର୍ଷା। ଚାଷ ବାସ 2 ବରଷ ହେଲା ମୂଲେ ନି ହେବାର ନା, ମରଡ଼ି ହେଇ ଯାଉଛେ ଯେ। ତୁଇ ରୁକାବୁ ନା ଜୋର ସେ, ବୁଝଲୁ କି ନି? କପା କର କି ମକା କର। ଯେ ଶୁନ ତ ଗୋ, କହ ଗୋ। ତୋର ଗାଲ ଦୁଇଟା ହେତିର୍ ଲାଗି ହେଇଛେ ଅର୍ଷା। ମା ଦେଖି ଦେଖି କରି ବି ତୋକେ ଯିବା ନା ଦୁଇ ଗର୍ଷା। ମୁଇଁ ତୋର କରିଥିଲି ନା ଭରସା। ଟିକେ ଆଉଛେଁ ହେ ଗୋ। ମିଲମୁ। ଆମେ ମିଲମୁ। 5:68 ହେ। ହଏ, ହେ ଖାଲେ ମିଲବ ହେ ଗୋ। ହଏ। ଆଦେ ଶୁନ ତ ଗୋ। ଏ ନନି ଗୁଲାପ ଫୁଲ। ଶୁନ ତ ଗୋ ହନୁମାନର ନାତେନ। କାଁ ହେଲା ନାଇଁ ଶୁନବାର? ଏ ଅଜା। ଓ। ମତେ ଡାକୁଛ କି ଗୋ? ନାଇଁ ଗୋ, ହେ ଆମର ଡେଢ଼ ସେବାର ଯାଉଥିଲା ଯେ ଡାକୁଥିଲି। ଆରେ ଇନେ ମୋର କିଏ ଅଛେ ବୁଆ ଡାକବି ଯେ, ତମକେ ତ ଡାକୁଛେଁ। କେନ୍ ଗୋ ଡାକୁଛ ଯେ? ମୋର ମୁଣ୍ଡ ଟିକେ ଦୁଖୁଛେ ଗୋ, ତେଲ ତୁଲା ଧରିଛ କେଁ ବୋଲଥିଲି। ଆମେ ଚିହ୍ନା ନାଇଁ କି ଜଣା ନାଇଁ, କେନ୍ତା କିନା ତେଲ ଲଗେଇଦେମୁ ଗୋ? ମୁଇଁ ଲଗାବା କଥା କହେଲି କେଁ? କାଣା ସେ? ଘସବାଟା କହୁଛେଁ, ମୁଡେ ନି ଲଗାହନ୍, କାନେ ଲଗାସନ୍। ହଏ, ଯେ ଶୁନ ତ ଗୋ। କାଣା ଗୋ? ଏବର୍ ନୁ ତ ଚିନାର ଜନାର ଟିକେ ହଉଁ ଗୋ। ଆଗର୍ ନୁ ଭେଲ ଚିନାର ଜନାର ନି ଥାଇ। ଯେ ତମର ନାଁ ଟିକେ କହେତ କେ ବୋଲଥିଲି। ମୋର୍ ନାଁ ଶୁନବ? ହଏ, ତମର ନାଁକେ ଦେଖବି, ହେ ମନର୍ ନାଁକେ ଚାଖଲି, ଇ ମନର୍ ଟାକେ ଶୁଙ୍ଘଲି। ନାଁ କହେଲେ ଆର୍ କେଁ କରବି ତା ବୁଆ? ଶୁନବି ନା ତ ଗୋ, କହ। ଗୋ। ହଁ, କହ ଗୋ। ଏ ଅଜା। ଓ। ମୋର୍ ନାଁ ହେଲା। ହଁ, ତମର ନାଁ ହେଲା। ଝରଣା ଗୋ, ଗୋ। ତମର ନାଁ ଝରଣା? ଓଏ। ଯେ କେନ୍ତା ସେ ଠିଆ ଠିଆ ଅଛ ଗୋ? ପୁରା ପରି ଦିଗରେ ଖଲ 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 ବୁହି ଯିବା କଥା ଝରଣା ଏବେ। ବର୍ଷା ନି ହେବାର ଗୋ ଅଜା। ବର୍ଷା ନି ହେବାର ଯେ ଶୁଖି ଯିଛ। ଓଏ। ଇଥର ବର୍ଷା ହେବା ନା ଗୋ, ହେମନ କେ ବିହା ହେବି ଯେ ମୁଇଁ, ହେମନ ନା ବର୍ଷା ହେ କି ନି? ଏବେ ଆର୍ ଓଲେ ଓଲଥିବ ନା ତମେ। ଫିର ଫେର କେ ତାର ସୁକେ ଉଛଲି କରି ପଲେଇ ଯିବ, ବୁଝଲ କି ନି? ହଏ ଯେ ଗୋ, ଶୁନ ତ ଗୋ ଝରଣା। ତମର କବାଟରେ କଣା ଆର୍ ଝରକାରେ କଣା, କେମିତିକା ପ୍ରେମ ହେବ ବୁଦ୍ଧି ହେଲା ବଣା, ନି କେ ଗୋ ଝରଣା? ଯେ ଶୁନ ତ ଗୋ ଝରଣା। କାଣା ଗୋ? ଆଁଖ ମାରଲେ ନି ଭାଙ୍ଗ ତ ଭରନା? ନାଇଁ ଗୋ। प्यार करना नहीं डरना। ନାଇଁ ଡରେ ଗୋ ଅଜା। ହଁ, ତମର ତ ଲାଜ ସରମ ବି ନି ନା। ଅଛେ ଗୋ। କେନ ରଖିଛ ଗୋ? ଘରେ ରଖିଦିଛେଁ। ଯେ ଅଧା କେଜି ଦେବ କେଁ? ଆସବ ଗୋ। ମୋର ବି ଲାଜ ସରମ ନି ନା କିନି ଗୋ, ହେଥିର୍ ଲାଗି ଅଧା କେଜି ଗୁଟେ ନେବାର ଥିଲା। ହେନ୍ତା ହେଲେ ଆସବ ଗୋ। ହଁ, ଠିକ୍ ଅଛେ, ହେନ୍ତା ହେଲେ ଗୋ। ବାଇ ବାଇ। ବାଇ ବାଇ। ଟାଟା। ଟାଟା। ଅଧା କେଜି ଭେଜା ଖା। ଆଦେ ଶୁନ ତ ଗୋ। ମୋର ନାଁ ତ ନେଲ। ତମର ନାଁ ବି ମୁଇଁ ନେଲି। ହାଏ। ହେତ୍କି ନେ ସରଦା ଏନେ ମା ଚୁଲ୍ ଗୁଟେ ଫିକ୍ ନେ। ଯେ ବୁଝଲ କି ନି? ଯେ ଗୁଟେ କଥା କହେବି କେଁ ଗୋ? କୁହ ଗୋ। ଆର୍ ଗୁଟେ ପଦ୍ କହେସି ଆର୍ ମୁଇଁ ପଲାବି ନେ ଗୋ। ହଁ। ଲାଜେ ନି ହେବ ମା ତୋର। କୁହ ଗୋ, ଲାଜ ନି ହେବ ଗୋ, ଯା। ବିହା ଛନେ ହେବ କେଁ? ହେଟା ଗୁଟେ ବାକି ଥିଲା ନେ। ଅଧା ଘଣ୍ଟା ବିହା ହିଅ ମକେ ଖୋବ୍ ନି ହେଲେ ବି ଲଗନ ଗୁଆଁଟ ଖାଲି ପଡିଯୋ। ଏ ଯା। ଓ। ଆମେ ଚାରି ଭଉଣୀ ବାହା ହେବାଟା ହେମୁ ଯେ। ଚାର୍ ଲୋକ ଏକା ସଙ୍ଗେ ବିହା ହେବ? ହଏ, ତୁମକୁ ନା ଆମ ସହିତ ଗୋଟେ ଖେଳ ଖେଳିବାକୁ ପଡିବ। ଶୁନ ତ ଗୋ, ଚାର୍ ଲୋକ ଯଦି ବିହା ହେବ ବେଲେ ମୁଇଁ ବୋଲେରୋ ନେଇସେ ବୁଆ। ଏକା ସାଙ୍ଗେ କା ଚାରଟା ଚକା କେନ୍ତା କିନ୍ଦ୍ରବା? ଠିକ ଅଛେ, ଚଲାମା, ଦୁନିଆ ଚାଲିଛେ ବେଲେ ଆମେ କାଏଁ ନି ଚଲେଇ ପାରମା? ଚାଲୁ। ହଁ ଯେ ଶୁନ ତ, କେଁ ବୋଲଥିଲ? ତୁମକୁ ନା, ହଁ। ଆମ ସହିତ ଗୋଟେ ଖେଳ ଖେଳିବାକୁ ପଡିବ। ଓ, ବିହା ହେବି ଯେ ଖେଲ ଖେଲବ? ହଏ। ଲୋକ ଶଲା ବିହା ଦିନେ ଖେଲସନ୍, ନାଇଁ ହେଲେ ବିହା ହେଇ ସାରଲେ ଖେଲସନ୍। ଇତାର ଗୋଟେ କେନ୍ତା ନିୟମ ଯେ ବିହା ନି ହେବାର ତାର ଖେଲମୁ ବୋଲି ଦେଲା ନା। ଯେ କେଁ ଖେଲ ଖେଲମୁ ଇଟା? ଏ ଯା। ଓ। ଆମେ ନା, ହଁ। ଲୁଚକାଳି ଖେଳିବା। ହଁ। ଲୁଚକାଳି। କେତେ ସରଦା ନେ କହେସି ତୋର ବୁଆ କାଲି ଖେଳିବା। ଏ ଲୁଚକାଳି ଗୋଟେ ଖେଲ କେଁ? ହଏ ରେ ଶାଲୀ, ଏଟା ଗତ କାଲି ଖେଲଲେ ନି ଚଲବା। ନାଇଁ ଚଲେ ଗୋ। ଆର୍ ଆଜି କାଲି? ଆମର ଆଡ଼େ ସେଟା ବି ନାଇଁ ଚଲେ। ଜୁହାର ମା କାଲି, ତୁଇ ଯେନ୍ଟା ବୋଲୁଛୁ ତୋର ବଚନ ନେଇ ଯୋ ଖାଲି। ଚାଲ ଖେଲମା ପଲେଇଆ। ଯେ ହେଟା କେନ୍ତା ଖେଲସନ୍ ଗୋ? ସେଟା ନା, ହଁ। ଏକରେ ଢାକସନ୍ ଆର୍ ଖେଲସନ୍ ଗୋ ଯା। ବାକି ଅପରେସନ ନି କରବ, ଏକେ ଢାକବ ବାକି। ମୋରେ ଭଲ୍ ଅଛେ ତା। ଟିକେ ରହ। ସେଲ୍ଫି ଗୁଟେ ନେମା, କିନାରେ ଯିବନି ଗୋ, ହଲବନି। ଆଉ ଦେଖ ନ। ଲାଗି ଦାଦା ଜୀବନ। କେତେ ବଢିଆଟା, କେତେ କ୍ରିମ ଲଗଉଛେ କେଜାନି ବୁଆ। କେତେ ଚିକନ ଲାଗୁଛେ ତାର ଦେହି। ରହ, ଖୁଲୁଛେ ହେ ଗୋ। କଥା ନି ହେଲେ ବି ଚଲବା। ବାକି ମୁଇଁ ଖୁଲୁଛେ, ଟିକେ ରହ, ଦେଖସି ତମର ଚେହେରାକେ ଟିକେ। ୱାନ୍, ଟୁ, ଏ? ଶଲା ଥ୍ରୀ ତକ୍ ଜି ନି ପାରଲା ହୋ। ଇନା ଥିଲା କାଇଁ ଗଲା? ମୁଇଁ ଯେ ଶଲା ସେ ଆମର ହେମନେ ବୋଲି କରି ରମ୍ପା ରୁମ୍ପି କରୁଛେ। ଶଲା ମକେ ଖୁଟାକେ ଧରେ ଦି କରି ପଲେଇ ଗଲେ। ଛାଡ, ଇଟା ଲୋକର ପାଖେ କହେଲେ ଇଜ୍ଜତ ପଲେଇ ଯିବା। ହେ ୟୁଟ୍ୟୁବର ଭାଇ, ତମକେ ଜୁହାର କରୁଛେଁ, ଇ ସିନଟା କାଟି ଦେବ ହୋ। ମୋର ଯେନ୍ଟା ଧକ୍କା ଖେଲା ସିନଟା କାଟି ଦେବ, ଯେନ୍ ଖୁଟାକେ ପୁଟଲୁଛେ ହେଟା। ଲୋକର ଠାନେ କହେଲେ ଇଜ୍ଜତ ପଲେଇ ଯିବା ହୋ ମୋର। ନାଇଁ କେଁ, ବାକିଟା ତମେ ଦେଖେଇ ପାର। ହଏ ନି କେଁ, ଆର୍ କେ ଇଜ୍ଜତ ପଲେଇ ଗଲେ କେଁ କରବ ଭାଇ, ଇଜ୍ଜତ ବଲବା ଜିନିଷ ମିଲସି କେଁ? ଛାଡ, ପଲେଇ ତ ଗଲା ନା, ଇ ଶାଲୀ ମାନେ ମକେ ଦିନ ବେଲିଆ ଲଣ୍ଠନ ଦେଖେଇ ଦେଲେ କାଏଁ ରେ? ରହ ରେ ଶାଲୀ ମାନେ, ଆର୍ ଦିନେ କେନେ ତମକେ ଭେଟୁଛେଁ, ତମର ଲଣ୍ଠନ କାଁଚକେ ଯଦି ନି ଚୁପିଛେଁ, ମୋର ନା କାଏଁ ରେ ପ୍ରାଣନାଥ ନାଇଁ ସେ। ହଁ। ଛାଡ ଭାଇ, ପଲେଇ ତ ଗଲା, ପଲେଇ ଗଲା, ଆର୍ କାଏଁ କରବ? ମୁଇଁ ବାକି ଲୋକର ଭାରି ବରବାଦ ହେବାକେ ନି ଚାହେଁ, ହସି ହସି କରି ଚିଇଁବାକେ ଚାହୁଁଛେଁ। ଆସ, ଆସ, ଆସ ମୋର ପ୍ରିୟଦେଶୀ ମାଲ ଲୋ, ଆସ, ଆସ, ଆସ ମୋର, ତୁମକୁ ନ ଚାହିଁ ଧନ, ତୁମକୁ ନ ପାଇ ଧନ। ବହୁଛେ ଝାଲ ଲୋ, ଆସ, ଆସ, ଆସ ମୋର ପିଓର ଦେଶୀ ମାଲ ଲୋ, ଆସ, ଆସ, ଆସ ମୋର। ଏ ପ୍ରାଣେଶ୍ୱରୀ! ଆଜ୍ଞା, ସତ୍ କଥା ଏ ମହାପ୍ରଭୁ। ଚେର୍ ଚେର୍ଟା ପେଇଛେଁ ବୋଲିକରି କେତେ ଗରବ କରୁଥିଲି। ବେଲେ ଆମର୍ ବୁଆ ବି ପଟେ ଆନିଦେବୁ ବୋଲିଥିଲା ହୋ। ବାକି ମୋକେ ତ ନି ମିଲଲା ନା, ଆମର୍ ବୁଆର କଥା ଛାଡ଼। ଯେ ଗୁଟେ କଥା କହେବି ଆଜ୍ଞା, ମୁଇଁ ସିନା କୁକୁର ଠେଙ୍ଗୁଆ ଏ, ଇ ଘର୍ ସଂସାର କରି କରି ଚଲୁଥିବା ଲୋକକେ କହୁଛେ ମହାପ୍ରଭୁ, ମା କସମ ଆଜ୍ଞା, ନିଜର ମେହେଜିକେ ବି କେବେ ନି ବଲବ ମୋର୍। ଆର୍ ମା କସମ ଟଣ୍ଟି ଚିପି କରି ବି ଆଜ୍ଞା ଜୀବନ ନି ଯିବା ତ।